ବାବୁ ସଞ୍ଜୟ, ବାବୁ ସଞ୍ଜୟ। ହଁ ମା, କହ। ହଁ ବାବୁ, ଆଜି ରବିବାର ଦିନ ଯା, ମାଂସ ଟିକେ ଆଣିବୁ। ଆଉ ପଇସା ଦେ ସେ। ରହ, ଘରକେ ଯାଉଛି, ପଇସା ଆଣିକରି ଆଉଛି। ଜଲଦି ଆନ୍ ସେ। ଧର୍ ପଇସା। ଆଚ୍ଛା, ମୁଇଁ ନେଇକରି ଆଉଛେଁ। ମା, ଏ ମା। ହଁ। ତୁନ୍ ତୁନା ହେଲାନ କେଁ, ଦେ, ଭାତ୍ ଯୁଡ଼େ ଖାଏସି। ରହିଥା, ଅଧା ଘଣ୍ଟା ଲାଗ୍ବା। ଏ ମା, ହେ ଚିକେନ। ହଁ, ହଉ ଦେ। ଧର୍ ଖା। ଆଉ କାଁ ଦେମି କେଁ? ରବିବାର ଦିନ ଆଲୁ ଆଉ ଭେଣ୍ଡି। ଘରେ ଅଛେଁ କି ଜେଲରେ ଅଛେଁ ଯେ ବୁଝି ନା। କାଣା ବାସ୍ନା ହଉଛେ ଇଟା? ଯାଏସି ତ ବାହାରକେ। ମା। ଜାନଲୁ ବାବୁ, ଇଟା କାଣା ବାସ୍ନା ଦଉଛେ ଯେ? ହଁ ମା, ଜାନି ସାରିଲିନ। ମୋର୍ କାକି ଘରେ ମାଂସ ଦିନଟା ଏନ୍ତା ଲାଗୁଛେ। ଆଉ କାଁ ସେନେ ଦେଖଲୁ ରେ ବାବୁ? ହଁ ମା, ଜାନଲିନ। ମତେ ଆଶୀର୍ବାଦ ଦିଅ, ମୁଇଁ ବାହାରୁଛେ। ବିଜୟ ଭବ ପୁତ୍ର। ଆରେ, ସଞ୍ଜୟ ବଇଛେ। ରହ, ଦେ ଫୁସଲାମି ବେଟା, ଆଜି ତୋରଟା ବି ଖାଇମି, ଆଉ ମୋରଟା ବି ଖାଇମି। ସଞ୍ଜୟ, ଭାୟା। ହଁ ଭାଇ, କେନ୍ତା ଅଛୁ? ସବୁ ଭଲ୍ ତ। ବସ୍, ବସ୍। କାଣା କହେମି ଭାଇ, କାଣା ଚାଲିଛେ? ଠିକ୍ ଚାଲିଛେ ବୋ ସବୁ, କାଁ କର୍ମା କହ? ଫୋନ୍ ଦେଖୁଛେଁ ବସିକରି ଆଉ। ଆଉ ଭାଇ, କାକି ଘରେ କାଇଁ ଗଲେ? ଆଉ ଘରେ ଅଛନ୍ ବୋ। ସବୁ ଭଲ୍ ତ? ହଁ, ସବୁ ଠିକ୍ ଅଛେ। ସବୁ ଠିକ୍ ଚାଲିଛେ। କାଁ ହେଲା ବୋ, ତୋର୍ ଚେହେରା ଉତରି ଯାଇଛେ, ଆଉ ମନ୍ ଦୁଃଖ କଲା ମତନ୍ ଲାଗୁଛେ ତୁ। କାଣା କହେମୁ ଭାୟା, ଘରର୍ ଲୋକର୍ ଦେହ ଟିକେ ଠିକ୍ ନାଇଁନ। ଘରର୍ ଲୋକେ ଦେଖ ତ କିଏ ରାନ୍ଧି ନାଇଁ, କିଛି ନାଇଁ। କେନ୍ତା କରସି ଯେ? ହେ ବୋ, ହେନ୍ତା ହେଇଛେ? ହେଁ? ଚାଲ୍ ସେ ଆମର୍ ଘରେ ଯୁଡ଼େ ଖାଇନବୁ ଚାଲ୍। ନା ବୋ, ତମର୍ ଘରେ କାଁ ବୋଲି ଖାଏମି? ଚାଲ୍ ବୋ, ଚାଲ୍, ଯୁଡ଼େ ଖାଇଦବୁ ଚାଲ୍, କେନୁ ସରିଯିବା ଯେ। ହଁ, ରିକ୍ୱେଷ୍ଟ କରୁଛୁ ବୋଲେ ଖାଇଦେସି। ଚାଲ୍। ଚଲ ଭାଇ, ଚାଲ୍। ଏଇନୁ ବସ ଆ। ମୁଇଁ ମୋର୍ ମାନୁ ଟିକେ ଆଉଛେ। ହଁ। ଏ ମା, ଶୁନ୍ ତ। କାଁ ହେଲା ବୋ ବାବୁ? ଲାଡୁ ଆଇଛେ ଗୋ ମା। କାଁ ହେଲା ବୋ, ଲାଡୁ ଆଇଛେ 12 ବଜିଆ କି? ଖାଇବା ଟାଇମରେ କେନ୍ତା କରି ଲାଡୁ ଆଇଛେ? ନାଡୁର୍ ମା ଦେହ ଭଲ୍ ନାଇଁନ ବୋଇଲେ ଡାକି ଆନଲି, ଭାତ୍ ଯୁଡ଼େ ଖାଇଦେ ବୋଲି। ତାର୍ ମା ପରେ ଆଜ୍ ଭାତ୍ ନାଇଁ ରାନ୍ଧି। ଯା, ବାହାରେ ଯା, ଲାଡୁ ନୁଡା ମୁଁ ନାଇଁ ଜାଣେ, ଯା, ବାହାରେ ଖାଇ ଆସିବ ଦୁଇ ଜଣ। ଏ ଭାଇ, ଛାଇ ଦେ, ଭାତ୍ ମୁଠେ ଲାଗି ହିନସ୍ତା ନା କର ଆଉ, ମୁଇଁ ଯାଉଛେଁ। ହେ ବୋ, ରହ, ଖାଇକରି ଯିବୁ। ହେ ଗୋ ମା, କାଏଁ ଏନ୍ତା ହଉଛୁ? ଦୁଇ ଜଣ ତ ଯୁଡ଼େ ଯୁଡ଼େ ଭାତ୍ ଖାଇଦେମୁ। ହଁ, ତୁ ଡାକି କରି ଆଣିଛୁ, ହେଲେ ଥରେ ତୁନ୍ ଦେବି, ଦୁଇ ଥର ନାଇଁ ଦେବି, ସେ ଭୁକାଟା, ତୋର ତ ଭାଗଟା ଦରକାର। ହଁ ଗୋ, ଦେ, ଭାତ୍ ଯୁଡ଼େ ଖାଇଦେମୁ। ଆଉ ବସ୍, କେତେ ଡିଜାଇନ କରୁଛୁ ଯେ? ଖାଇମା ଇହାଦେ। ହଉ ଭାଇ, ଏତ୍କି ନ ଖାନା ଅଛେ ବୋ, ଆଉ ଯେନ୍ଟା ଅଛେ ମୋର୍ ମା ଖାଏବେ, ଆଉ ଏତ୍କି ଖାଇ ତୁଇ ଘରକେ ପଲା। ହଁ ଭାଇ, ଭାତ୍ ଯୁଡ଼େ ଖାଇକରି କଲେ କଲେ ଘରକେ ପଲାମି ହେଲା, ଚିନ୍ତା ନାଇଁ କର ତୁଇ। ଲେକିନ୍ ଘରକେ ଯିବାର ଆଘନୁ ସବୁ ମାଂସ ସରି ଯାଇଥିବା ମୋର୍ ଜାନ୍। କାଁ ବୋଇଲୁ ବୋ? କିଛି ନାଇଁ ହୋ ଭାଇ, ଭାତ୍ ମୁଠେ ଖାଇମି ବୋଲଛେ। ହଁ, ଖା, ଖା। ଚାଲ୍। କେନ୍ତା ଭୁକା ସୋସା ଲାଗି ଖାଉଛୁ ରେ? ଭଲସେ ଖାଇଲେ ନା ହୁଏ? ਹੱਸਦੇ ਚਿਹਰਿਆਂ ਦਾ ਮਤਲਬ କାଁ ରେ, କାଁ ଲୁ? ପାଏନ୍ ଟିକେ, ପାଏନ୍ ଟିକେ। ଏ ମା, ପାଏନ୍ ଟିକେ ଆନ୍ ତ। ପି, ପି, ପି। ଆରେ ପୁଅ ସଞ୍ଜୟ, ମାଂସ ରାନ୍ଧିଲେ ବିଲେଇ ଆଏସି ବୋଲି ମୁଁ ଜାଣିଛି, ହେଲେ କୁକୁର ଆଏସି ବୋଲି ମୁଁ ନାଇଁ ଜାଣବାର୍। ତାର୍ ମାନେ କାଣା କହୁଛ ତୁମେ? ଘରକେ ବିଲେଇ ଆଏସି, କୁକୁର ଆଏସି, ମାଂସ ରାନ୍ଧିଛୁ, କାଣା କହୁଛ? ସିଧା ଡାଇରେକ୍ଟ କହିଦିଅ ତୁଇ କୁକୁର ବୋଲି। ନାଇଁ ରେ ବାବୁ, ତତେ ଏଟା ନାଇଁ କହବାର୍, ହେ ବାହାରେ କୁକୁର ମାନେ ଅଛନ୍ ତ, ହେଟା କହୁଛନ୍। ତୁଇ ଖରା ନା, ଖା, ଖା। ଜାନିଛେଁ ମୁଇଁ କାଣା କହୁଛ ଯେ। କିଏ ଗୁଟେ କଲ୍ କଲା? ଓ, ଚାଟି କରି ଖାଇନେଲୁ ଗିନା ପୁରା। ହଉ, ଫୋନ୍ ଟିକେ କାଣା ହେଲା ଯେ ପୁରା ତୁଇ ଗିନା ସଫା କରଲୁ ଚାଟି କରି। ହଉ ଭାଇ, ତମର ଘର ବୋଲି ତୁଇ ଆଉ ଥରେ ମାଗି ପାରବୁ, ମୁଇଁ ମାଗି ପାରମି କେଁ? ଏ ଗିନା ସଫା କରିଦେବୁ ଭାଇ। ହେସି ଏନ୍ତା ମ୍ୟାନେଜ୍ କରି ପକା ଟିକେ ଭାଇ। କେନ୍ତା ଖାଇମି ବୋ? ଆଉ ଥରେ ମାଗଲେ ନାଇଁ ଦିଅନ୍ ବୋଲି। ମାଗି ପକା ଦେବି, ଟ୍ରାଏ କର। ଏତେ ହୁଡ଼ା ସୁନା ବୋଇଲା। ମା, ଚିକେନ ଟିକେ ଆନ୍, ସରିଗଲା ମୋରଟା। ଏ ଭାଇ, ତୋର ମାଂସ ଟିକେ ଖାଉଛେଁ ଭାଇ। ହେ ଭାଇ, ତୁଇ ଦୁଇଥର ଖାଇଲୁ ନ ଭାଇ, ମୁଇଁ ନୁହେଁ ଖାଇବାର, ଅଛେ ଜାନିଛୁ ତ। ଭାତ ଅଛେ ଫିର୍ ଭାଇ। ଦେବୁ କି ଦେଖ। ନା ଭାଇ, ନା ଖାଇବା, ମୁଇଁ ନୁହେଁ ଖାଇବାର ଜାନିଛୁ ତ। ଦେବୁ କି ତୋର କଲେଜ ବାଲାର କଥା କହିମି ତୋର ମାକେ। ଏନ୍ତା ଇମୋସନାଲ କରବୁ ତ ଭାଇ। ତୁଇ ତ ଜାନବାର କଥା ନା ଭାଇ, ଡାକବାର ଆଗନୁ ନାଡୁ କିଏ ନାଇଁ ଜାନି ପାରଲୁ କେଁ? ଘର ଯାହାର ବି ଥାଉ, ମାଂସ ନାଡୁରେ। କାକି, ଝୋଲ ଟିକେ ଦିଅ ହେଲେ। ହଁ ମା, ସବୁ ମାଂସ ଆନିକରି ଦେଇଦେଲୁ, ତୁଇ କାଣା ଖାଇବୁ ସେ? ଆଗୋ ମା, ମାଂସ ନେଇ ଆ ତୋରଟା। ଆବୋ ତୁଇ ମୋରଟା ଖାଇଲୁ, ଫିର୍ ଆରଟା ମାଗଲି ଖାଇଲୁ, ଫିର୍ ମୋର୍ ମାର୍ ଭାଗଟା ଖାଇଲୁ। ଜାଗା ଯାହାର ବି ଥାଉ ବାବେ। ଚାଲ୍ ବେ, ବାଇର ଲୋକ୍ ବାଜି ବନ୍ଦ କର ତୋର। ଚାଲ୍ ଭାଗ ଇନୁ। मांस छोड़ेगा नहीं मैं। अरे, अरे, अरे।